ନମସ୍କାର, ମୁଇଁ ଆପଣଙ୍କର ପ୍ରିୟଦର୍ଶୀ ଚନ୍ଦନ କୁମାର ମହାକୁଲ। ଫେର୍ ଥରେ ଆପଣଙ୍କୁ ଚକାଡୋଳା ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ ହେ। ଯାହା ହଉ, ବହୁତ ବହୁତ ଧନ୍ୟବାଦ, ଆପଣମାନେ ଆମର କଥା ରକ୍ଷା କରିକିନା ଆମର ଚ୍ୟାନେଲକେ ସବସ୍କ୍ରାଇବ, ଲାଇକ୍ ଆଉ ଟିକେ ଇମ୍ପୋର୍ଟାନ୍ସ ଦଉଛନ୍। ତ ଫେର୍ ଥରେ ଆପଣଙ୍କର ମାନେ ସୂଚନା ଲାଗି ଜଣେଇ ଦିଆଯାଉଛେ ଯେ ଆମର ଚକାଡୋଳା ଗ୍ରୁପରେ ଆମେ ନୂଆ ନୂଆ ଆର୍ଟିଷ୍ଟ ମାନଙ୍କୁ ବି ସୁଯୋଗ ଦେବାର୍ ଲାଗି ଯାଉଛୁଁ। ତ ସେଥିର୍ ଲାଗି ଯେନ୍ ଭାଇମାନେ ବି ଇଣ୍ଟରେଷ୍ଟେଡ ଅଛନ୍ କି କମେଡି କିମ୍ବା ଡ୍ୟାନ୍ସ କିମ୍ବା ତାଙ୍କର ଭିତରେ ଯେନ୍ ପ୍ରତିଭା ବି ଅଛେ, ସେ ପ୍ରତିଭାକେ ଆମର ମାନଙ୍କର ସାମ୍ନାରେ ଶୋ କରବାର୍ ଲାଗି ଚାହୁଁଛନ୍, ତ ଆମକୁ ଗୁଟେ କାମ କରୁନ୍, 30 ସେକେଣ୍ଡରୁ 1 ମିନିଟ ଭିତରେ ଗୁଟେ ଭିଡିଓ ମାଧ୍ୟମରେ ତାକେ ପଠଉନ୍ ଆମର ପାଖକେ, ଯେନ୍ଟା କି ଆପଣ ନିଜେ ହିଁ ସୁଟ୍ କରବେ। ଆପଣଙ୍କର ନିଜର ଏକ୍ସପ୍ରେସନ, ନିଜର ଥିମ୍ ଆଉ ନିଜର ଷ୍ଟୋରି ଉପରେ ହିଁ ବେସ୍ କରିକିନା ସେ ଭିଡିଓଟା ଆମର ପାଖକେ ପଠଉନ୍। ଯଦି ଆମକୁ ସେ ଭିଡିଓ ଭଲ୍ ଲାଗୁଛେ, ତ ଆମେ ସେ ଭିଡିଓକେ ଜରୁର ଆମର ୟୁଟ୍ୟୁବ ଚ୍ୟାନେଲରେ ଶୋ କରମୁ। ଆଉ ନେକ୍ସଟ ଆମର ଅପକମିଂ ପ୍ରୋଜେକ୍ଟ ମାନେ ଯେନ୍ ମାନେ ଅଛେ ବି, ସେଥିରେ ଆମେ ଆପଣଙ୍କୁ ଡାକବା ଲାଗି ବହୁତ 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 ଚେଷ୍ଟା କରମୁ। ତ ଠିକ୍ ଅଛେ, ଆମର ସାଙ୍ଗେ ଯୋଡ଼ି ହେଇକିନା ରହୁନ୍। ବହୁତ ବହୁତ ଧନ୍ୟବାଦ। ଠିକ୍ ଅଛେ ଭାଇମାନେ, ଆମର ସାଙ୍ଗେ ଯୋଗାଯୋଗ କରବାର୍ ଲାଗି ଆମର କଣ୍ଟାକ୍ଟ ନମ୍ବର ତଲେ ଦିଆ ହେଇଛେ, ସେ କଣ୍ଟାକ୍ଟ ନମ୍ବରରେ ଆମକୁ ଯୋଗାଯୋଗ କରୁନ୍। ଆଉ ଆପଣଙ୍କର ଯେନ୍ ଭିଡିଓ ବି ଅଛେ, ସେ ଭିଡିଓଟା ସେଇ କଣ୍ଟାକ୍ଟ ନମ୍ବରରେ ସେଣ୍ଡ କରୁନ୍।